ଜୁହାର ଦର୍ଶକ ବନ୍ଧୁ, ଆର୍ ଗୁଟେ ନଗ୍ନ ଚିତ୍ର, ବିଜୁ ଜନତା ଦଲର 24 ବର୍ଷର ଅମଲର ଶାସନର ଗୁଟେ ନଗ୍ନ ଚିତ୍ରଟେ ଆପଣମାନଙ୍କର ସାମ୍ନାରେ ରହୁଛେ ଆଜ୍ଞା। ଭିଡିଓକେ ଶେଷ ତକ୍ ଦେଖବାର୍ କେ ମୋର୍ ହାତ ଯୁଡ଼ି କରି ଅନୁରୋଧ ରହୁଛେ। ଆର୍ ଯେନ୍ ଆଜ୍ଞା ମାନେ ଖରାପ କମେଣ୍ଟ କରୁଛନ୍, ସେ ଆଜ୍ଞା ମାନେ ଟିକେ ଆଁଖ୍ ଚିରି ଚିରି କରି ଦେଖବେ, ଆଁଖ୍ ଚିରି ଚିରି କରି ଆଜ୍ଞା। ଯେନ୍ ଜାଗାରେ ଆମେ ଠିଆ ହେଇଛୁ, ସିଧା ସଳଖ କଥା ଆପଣ ଦେଖେଇ ନେବେ, କନଗାଁ ଗ୍ରାମ ପଞ୍ଚାୟତ ବସ୍ ଷ୍ଟପ୍ ଆଜ୍ଞା, ଲକ୍ଷ୍ମୀ ବସ୍ ଷ୍ଟପ୍। ଇଟା ଯେ ଆଖେ ପାଖେ 1-1.5 କିଲୋମିଟର ତକ୍ କୌଣସି ଗାଁ ନାଇଁନ। ଇ ରାସ୍ତାଟା ସିଧା କହେମି, କ୍ୟାମେରା ପର୍ସନକେ ଦେଖାବେ, ଇ ରାସ୍ତାଟା ସିଧା ସହେଲାକେ ଯୋଗାଯୋଗ କରିଛେ। ଆର୍ ଗରିବ ଦୁଃଖୀମାନଙ୍କୁ ଆବାସ ଯୋଜନାରେ ସାମିଲ କରାଗଲେ, ଇନ୍ଦିରା ଆବାସ କି ମୁଖ୍ୟମନ୍ତ୍ରୀ ଆବାସ ଯୋଜନାରେ 1,20,000 ଟଙ୍କା ଦିଆଯାଉଛେ, ଘର ବନାବେ। କିନ୍ତୁ ସେଇ 5T ଦୁର୍ନୀତି ଦେଖୁନ୍ ନବୀନ ସରକାରର। ଇଟା ଆମେ କହେଲେ ଆପଣମାନଙ୍କୁ ଭେଦି ଯାଏସି ଆଜ୍ଞା, ଯେ ଜାଗାକେ ଧସକେଇ ଆମେ ନାଇଁ ଆସି। ଦେଖୁଥିବେ ଅବସ୍ଥା ଆଜ୍ଞା କେନ୍ତା ହେଇଛେ, ପୁରା ତଲ୍ ଦବି ଯାଇକରି କାନ୍ଥି ପୁରା ସମ୍ପୂର୍ଣ୍ଣ ଚିରା। ଇନୁ ଠିଆ ହେବାର୍ କେ ଡର ଲାଗୁଛେ ଆଜ୍ଞା, କେତେବେଲେ ପଡ଼ି ବି ଯାଇପାରେ, ପଡ଼ି ବି ଯାଇପାରେ। ଇଟା ସବୁ ଦବି ଯାଇକରି ତଲ୍ ହତା ହେଇଗଲାନ, କାନ୍ଥି ସବୁ ଫାଟି ଯାଇଛେ, ପଛକେ ଦେଖେଇ ବି ନାଇଁ ବନେ ଆଜ୍ଞା। ପଛକେ ଯିବାର୍ କେ ବହୁତ କଷ୍ଟ ଲାଗୁଛେ। ତାର ବାହାରେ ଦେଖୁନ୍ କେନ୍ ପ୍ରକାରେ ନିର୍ମାଣ ହେଇଛେ ଇଟା, ଯେ ସବୁ ଭାଙ୍ଗି କରି ଦବି ଗଲାନ, ପୁରା ଦବି ଗଲାନ ଆଜ୍ଞା, ସମ୍ପୂର୍ଣ୍ଣ ଭାବରେ ଦବି ଗଲାନ। ଇ ଜାଗାର ମୂଲ୍ୟ ହଉଛେ 5 ଲକ୍ଷ ଟଙ୍କାକେ ନିର୍ମାଣ ହେଇଛେ, କୌଣସି ଗୁଟେ ଲୋକ ଇ ଜାଗାରେ ଉପକୃତ ନାଇଁ ହେଇପାରେ। सरकार का माल और दरिया में दाल। ଇ ପ୍ରକାର ଦୁର୍ନୀତି ଦୁରାଚାର କରୁଥିବାର ଲୋକ ବି ଆଜକା ପ୍ରୋଟେଷ୍ଟ କରୁଛନ୍, ଆନ୍ଦୋଳନ କରୁଛନ୍। ଯେତେବେଲକେ କାହାର ବି ଅନ୍ୟାୟ ଦେଖୁଛୁ ବି, ଭାରତୀୟ ଜନତା ପାର୍ଟିର ହଉ କି ବିଜୁ ଜନତା ଦଲର ହଉ କି କଂଗ୍ରେସର କଥା ହଉ, ସବୁ ଜାଗାରେ ଅନ୍ୟାୟ ଦେଖିଲେ ଆମେ ସ୍ୱର ଉତ୍ତୋଳନ କରୁଛୁ ଆଜ୍ଞା। ବିଭିନ୍ନ ପ୍ରକାର ଗାଲି ଗୁଲଜ ବି ସହବାର କେ ପଡୁଛି, କିନ୍ତୁ ପୁରା ସତ୍ୟତା ଦେଖାବାର କେ ଗଲେ ଗରିବ ଦୁଃଖୀ ମାନଙ୍କର ସାଙ୍ଗେ ରହେମୁ, ଲୋକଙ୍କର ଯେନ୍ତା କରି ଭଲ୍ ହିସାବେ ଉପକୃତ ହେଇପାରବେ ସେ ହିସାବେ ରହେମୁ। ପାଞ୍ଚଟା ଗରିବ ଲୋକ ଆଜ୍ଞା ଇନ୍ଦିରା ଆବାସ ପାଇ ପାଇଥିତେ ଇ 5 ଲକ୍ଷ ଟଙ୍କାର। ଇଟା 5 ଲକ୍ଷ ଟଙ୍କାର ଟିନ୍ ଲଗେଇଛନ୍ ଉପରେ। ଆର୍ ଇଟା ଆମ ଓଡ଼ିଶା, ନବୀନ ଓଡ଼ିଶାର ଛାପ ଦିଆ ହେଇଛେ, ଶଙ୍ଖ ଫୁକୁଛନ୍ ଦେଖୁଥିବେ। ଆର୍ କାନ୍ଥି କୁରକୁଟା ଛାନ୍ନୁ ଦଦରା ହେଇକରି କେନ୍ ପ୍ରକାରର 5 ଲକ୍ଷ ଟଙ୍କାର କାମ ହେଇଛେ, ଆପଣମାନେ ବିଚାର କରୁଥିବେ ଏଇ ଜାଗାରେ ଯେ ଇଟା 5 ଲାଖ ଟଙ୍କାର କାମ ଏ, କୌଣସି ଗୁଟେ ଲୋକ ଉପକୃତ ନାଇଁ ହେଇପାରେ। ଦେଖୁଥିବେ ପୁରା ସବୁ ଦଦରା ଦଦରା ହେଇକରି ତଲେ ମଦ ବୋତଲ ମାନେ ପଡ଼ିଛେ। କେନ୍ସି ଗୁଟେ ଲୋକ ଇ ଜାଗାରେ ବସ୍ ବସିକରି ଆଜ୍ ଦିନ ତକ୍ ଯିବାର ନଜିର ନାଇଁନ। କିନ୍ତୁ କାହାର ଗେଟ୍ ଉଡ଼ିଗଲେ ଦିଶୁଛେ, ଆର୍ ସେ ଜାଗାରେ ଆପଣମାନେ କଲେକ୍ଟରକେ ଲିଖା ଦଉଛନ୍। ବର୍ତ୍ତମାନ ଭାରତୀୟ ଜନତା ପାର୍ଟିର ସରକାରକେ ଆମର ବିନୀତ ଅନୁରୋଧ ରହୁଛେ ଯେ ଆପଣମାନେ ସିଧାସଳଖ 5T ଦୁର୍ନୀତିର ଚେର କେତେ ଦୂର ତକ୍ ଲମିଛେ, ସିଧାସଳଖ ତଦନ୍ତ ହଉ ଆଜ୍ଞା। ତେଲ ତେଲନ ଗୁଟେ ନାଇଁ ହେଇକରି ଯେନ୍ ଆଶା ଭରସା ବିଶ୍ୱାସ କରି କରି ପବ୍ଲିକ ଆପଣଙ୍କୁ ଆଜ୍ ରାଜଗାଦି ଦେଇଛନ୍, ତାର ତଦନ୍ତ କରାଯାଉ। ଏତେ ପବ୍ଲିକ କାଣା ଇଟା ଉପକୃତ ହେଇପାରିଲେ ଆଜ୍ଞା? ଯେ ଘର କୁଟକୁଟା ଛାନ୍ନୁ ଭାଙ୍ଗିଗଲାନ ଲକ୍ଷ୍ମୀ ବସ୍ ଷ୍ଟପଟା ଇଟା। ଇ ଅବସ୍ଥା, ଇ ବାଟୁ ଯାଉଛନ୍, ଏମପି ଏମଏଲଏ ଯାଉଛନ୍, କାହାରି ରାଙ୍କ ନାଇଁ ପଡ଼ବାର୍। ଏନ୍ତା କରି କରି ଠିକାଦାର ପୁଷା ବୁଦ୍ଧି କରି କରି ଆଜ୍ଞା ପଇସା କମେଇ କରି 24 ବରଷ ତକ୍ ଶାସନ ଗାଦିରେ ବସିଛନ୍। ମାନେ ଗରିବ ଦୁଃଖୀକେ ଇଟା ଶାସନ ଦେଇଛନ୍ ଯେ ପଞ୍ଚାୟତକ ଗୁଟେ 5 ଲକ୍ଷ ଟଙ୍କା, ଅଲ୍ ଓଡ଼ିଶା ବେସିସରେ କେତେ ହଜାର କୋଟି ଟଙ୍କାର ଘପଲା ହେଇଥିବା ଆପଣମାନେ ସିଧାସଳଖ ବିଚାର କରିପାରୁଥିବେ। ଗରିବର କଥା କିଏ ନାଇଁ ଶୁଣନ୍, ସେଥିର୍ ଲାଗି କଥାଟେ ଅଛେ ଆଜ୍ଞା, ଗରୁ ଶହେ କି ତରୁ ଶହେ ବୋଲସନ୍। ଇ ପ୍ରକାର ରାଜନୀତି କରା ନାଇଁ ଯାଉ। ଯେନ୍ ମାନେ ବି ରାଜନୀତି କ୍ଷେତ୍ରରେ ଅଛନ୍, ପବ୍ଲିକ ସାଙ୍ଗେ ରହୁନ୍। ପବ୍ଲିକ ଯେନ୍ ପ୍ରକାର ଆସ୍ଥା ବିଶ୍ୱାସ ପ୍ରକଟ କରିକରି ଆପଣମାନଙ୍କୁ ଆଜକା ଶାସନ ଗାଦିରେ ବସେଇଛନ୍, ଏନ୍ତା ପ୍ରକାର କାମରୁ ଟିକେ ଦୂରୀଭୂତ ରହିବାର କେ ଆପଣମାନଙ୍କୁ ହାତ ଯୋଡ଼ି କରି ମୋର ଅନୁରୋଧ ରହୁଛେ। ସାମାନ୍ୟ ଧୋକା ତୁ ଗେଟ୍ ଉଡ଼ି ଯିବାର ଘଟଣାକେ ବି ଆମେ ତୀବ୍ର ନିନ୍ଦା କରିଛୁ, କିନ୍ତୁ ଇ ପ୍ରକାର 5 ଲକ୍ଷ ଟଙ୍କାର କାମ କାନ୍ଥି ଦରାଦରା ହେଇକରି ଚିରିକରି ତଲ୍ ଦବି ଯାଇକରି ଆଜ୍ଞା, ଇଟା 5 ଲାଖ ଟଙ୍କାର କାମ। ଆର୍ ଯଦି ଆପଣ ଇଟା 5 ଲାଖ ଟଙ୍କାର କାମ, ଧନ୍ୟବାଦ ଦେମି ମୁଇଁ ସେହି ବିଡିଓ ଆଜ୍ଞାକୁ, ଯେନ୍ ଆଜ୍ଞା ଇଞ୍ଜିନିୟର ଆଜ୍ଞା ଇଟା ବିଲ୍ କରିଛନ୍, ସେ ଆଜ୍ଞାକୁ ବି ଆମେ ଭେଟଲେ ଫୁଲମାଲଟେ ଦେମୁ। ଆର୍ ଇଟା ଦେଖିକରି ଯେନ୍ ପବ୍ଲିକ ନୀରବ ଦ୍ରଷ୍ଟା ସାଜିଛନ୍, ସେମାନଙ୍କୁ ବି ଆମେ ହାତ ଯୋଡ଼ିକରି ନମନ କରୁଛୁ। ଅନ୍ୟାୟ ଦେଖିଲେ ପ୍ରତିବାଦ କରୁନ୍ ଆଜ୍ଞା। ଯେ ମଣିଷ ଜୀବନ ଖାଲି କମାମା, ଖାଏମା, ଶୁଇମା, ଇଟାର ବଂଶ ବୃଦ୍ଧି କର୍ମା, ଇଟା ମାନବିକତା ନୁହେସେ। ଅନ୍ୟାୟ ଯେହିଁ ଦେଖବେ, ଆପଣମାନେ ବିରୋଧ କରୁନ୍, ପବ୍ଲିକ ସାଙ୍ଗେ ରହୁନ୍ ଆଜ୍ଞା। ପବ୍ଲିକ ସାଙ୍ଗେ ରହୁନ୍ ଯେ କାଲକେ ଦର୍ପଣ ଦେଖଲେ ନିଜର ଛବିଟା ନିଜକେ ନିରୋଲ ଲାଗବା। ଆର୍ ଇ ପ୍ରକାରର ଦୁର୍ନୀତି ଦୁରାଚାର କରିକରି ଘରକେ ଯେ ବି ପଇସା ନେଇଛେ, ତାର ବିଚାର ଧର୍ମ କରବା। ଆପଣମାନଙ୍କର ଉଜ୍ଜ୍ୱଳ ଭବିଷ୍ୟତ କାମନା କରୁଛେଁ। ଜୟ ମା ସମଲେଇ, ଜୟ ଶ୍ରୀରାମ, ଜୟ କୋଶଲ।